ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା ଯେ ସମସ୍ତେ ଭଲ୍ ଥିବେ ଆଉ ଇ ଭିଡ଼ିଓ ଦେଖିକରି ଆପଣମାନେ ପୁରା ଫ୍ରେଶ୍ ହେଇଯାଇଥିବେ। ସକାଲୁ ସକାଲୁ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କଲି ଆମର୍ ଗାର୍ଡେନର ଯେତେ ଫୁଲ୍ ଗଛ୍ ଅଛେ, ଯେନ୍ଟାକି ମତେ ବହୁତ ଭଲ୍ ଲାଗଲା ଦେଖିକରି, ତ ମୁଇଁ ଆପଣମାନଙ୍କର ସାଙ୍ଗେ ବି ସେୟାର କଲି। ତାପରେ ଆସିକରି ଇଟା ମୁଇଁ ତେଲ୍ ଲଗଉଛେଁ, ମୁଡ଼୍ ଛଡ଼ାମି ନି, ସେଥିର୍ ଲାଗି ତେଲ୍ ଲଗେଇ କରି ଟିକେ ମୁଡ଼୍କେ ମସାଜ୍ କରି ପକଉଛେଁ। ଆରୁ ତେଲ୍ ଲଗେଇ କରି କିନି ମୁଡ଼୍ ଯଦି ନାଇଁ ଛଡ଼ାବ ବେଲେ ଜର୍ ଆନ୍ଲା ବାଗିର୍ ଦିସ୍ସି। ଆର୍ ମୁଇଁ ପୁରା କେତେନି କେତେ କଲା ହେଇଗଲି ନା କିନି କହ। କି ଜାନେ, ମୁଇଁ ବି ନି ଜାନେ, ଲେକିନ୍ ଟିକେ ବହୁତ୍ ଟିକେ କଲା ଦିଶୁଛେଁ କିନି। ତ ପତା ନାଇଁ, ଲେକିନ୍ ଯାହା ବି ହେଇଛେ, କାଣା କହେମି ଆରୁ। ତ ମୁଇଁ କିନି ପହଲା ତେଲ୍ ଲଗେଇ ଦେସି, ତାପରେ ଗାଧମି, ଗାଧି ସାରିଲା ପରେ ଆପଣମାନଙ୍କର ସାଙ୍ଗେ ମୁଇଁ କଥା ହେମି। ତ ସେତ୍କି ଟାଇମ୍ ତକ୍ ଆପଣମାନେ କାଣା କରବେ? ଜଲ୍ଦି କରି ଯାଇକରି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଯଦି ଆପଣମାନଙ୍କୁ ମୋର୍ ଡେଲି ରୁଟିନ୍ ଭ୍ଲଗ୍ ଭିଡ଼ିଓ ଭଲ୍ ଲାଗ୍ସି ଦେଖବାର୍ ଲାଗି ହେଲେ। ଆରୁ ଗୁଟେ ପ୍ୟାରା ସା କମେଣ୍ଟ କରିକି ଜଣାବେ, ଆରୁ ଛୋଟିଆ ସେ ଗୁଟେ ଲାଇକ୍ କରିଦେବେ ଇ ଭିଡ଼ିଓକେ। ଆରୁ ଯଦି ହେବା ବେଲେ ମୋର୍ ପୁରୁଣା ଭିଡ଼ିଓ ବି ଗୁଟେ ଯୁଡ଼େ ଦେଖିବେ। ଆର୍ ଯଦି ଆପଣମାନଙ୍କୁ ଭଲ୍ ଯଦି ନାଇଁ ଲାଗେ ତ ସବସ୍କ୍ରାଇବ୍ ନାଇଁ କରବେ, ଜବରଦସ୍ତି କିଛି ନାଇଁ ନା, ଲେକିନ୍ ଲାଷ୍ଟ ତକ୍ ଭିଡ଼ିଓ ଦେଖିକରି ଯିବେ। ଆର୍ ଯଦି ଆପଣମାନଙ୍କୁ ଭଲ୍ ଲାଗବା, ସବସ୍କ୍ରାଇବ୍ କରିଦେବେ, ବିଲକୁଲ ନାଇଁ ପାସରିବେ। ତ ମୁଇଁ ଯାଏସିଁ ଜଲ୍ଦି ସେ କରି ଗାଧି ପକାମି, ତାର୍ ପରେ ମୁଇଁ ଆପଣମାନଙ୍କ ସାଙ୍ଗେ କଥା ହେମି। ତ ଏବେ ଦେଖନ୍ କେତେ କଲା ଦିଶେଁ, ଟିକେ ପରେ ଦେଖିବେ ଖାଲି। ସୋ ଫ୍ରେଣ୍ଡସ୍, ମୁଇଁ ଗାଧି ପକାଲି ଆରୁ ମୁଇଁ କିନି ଆଜି ଖୁବ୍ ବଡ଼ ଭୁଲଟେ କରିଦେଲି, ସତ୍ କହେଲେ ହେବା କି ମୁଇଁ ସତେ ଭାବୁଥିଲି ଯେ ଆଜି ଶୁକ୍ରବାର ଆର୍ କାଲି ଗୁରୁବାର। ମୁଇଁ ଗଲା ଭିଡ଼ିଓରେ ବି କହିଥିମି ଯେ ଗୁରୁବାର ବୋଲିକରି, କାଲି ଯେନ୍ ସକାଲର ଭିଡ଼ିଓରେ କହିଥିମି, ତ ଆପଣମାନେ ଦେଖିଥିବେ। ତ ମୁଇଁ ଗୁରୁବାର ବୋଲି ମାନୁଥିନି, ବାକି ଯେନ୍ ଦିନ କିନି ମୁଇଁ ଭିଡ଼ିଓ ଏଡ଼ିଟ୍ କଲି ସେଦିନ ବୁଧବାର, ଆର୍ ଯେନ୍ ଦିନ ମୁଇଁ ଶୁକ୍ରବାର ବୋଲି ମାନୁଥିନି ସେଦିନ ଗୁରୁବାର। ତ ଭୁଲ ଭାଲରେ କିନି ମୁଇଁ ଆଇଜ୍ ତେଲ୍ ଲଗେଇ ପକାଲି। ତାର୍ ପରେ ଭାବଲି ଯେ ନାଇଁ, ତେଲ୍ ଲଗେଇ ଦେଇଛେଁ ବେଲକେ ସଫା କରି ପକାସି ବେନି, ନାଇଁ ଜାନିକରି ଭୁଲ କଲାଟା ତ ଭଗବାନ ବି ମାଫ କରସି କହ। ତ ମୁଇଁ ନାଇଁ ଜାନିଥି ସତ୍ କହେଲେ ହେବା ଯେ ଆଜି ଗୁରୁବାର ଏ ବୋଲିକରି, ଆର୍ ସକାଲୁ ସକାଲୁ ଏଟା ଉଠଲି ଆର୍ ତେଲ୍ ଲଗେଇଦେନି। ମୁଇଁ ଆକ୍ଚୁଆଲି କାଲି ଲଗାବାର କଥା କିନି ତେଲ୍, ତ ବେଲବୁଡ଼ିଆ। ତ ମୁଇଁ ଭାବଲି ଯେ ଗୁରୁବାର ଏ, ହେଥିର୍ ଲାଗି ତେଲ୍ ନାଇଁ ଲଗା ହେବେନି। ଦେଖଲା ବେଲକେ ସକାଲୁ ଉଠିକରି ସେ ଗୁରୁବାର ଦିନ ହେ ମୁଇଁ ତେଲ୍ ଲଗେଇଦେନି ନାଇଁ ଜାନିକରି। ପଛେ ଯାଇକରି ଗାଧଲା ବେଲକେ ସୋର୍ ପାଏନି ଯେ କିନି ସେ ନାନୀଟେ କହେଲା ଯେ ଆଜି ଗୁରୁବାର ଆର୍ କାଲି ବୁଧବାର ଥିଲା ବୋଲିକରି। କାଁ କରବ କହ? ତ ଗାଧି କରି ଇଟା ଆସଲି, ଟିକା ପାଉଡର ଟିକେ ଲଗାଲି ଆରୁ ଆଜି ଗୁଟେ ପୁରା ରେଡ୍, ପୁରା ଡାର୍କ ରେଡ୍ କଲର୍ ଲିପଷ୍ଟିକ୍ ଲଗେଇଛେଁ। କେନ୍ତା ଲାଗୁଛେ କମେଣ୍ଟ କରିବେ। ତ ମତେ ତ ଭଲ୍ ଲାଗଲା ବୋଲ ତ, ବାକି ସତେ ଭଲ୍ ଦିଶୁଛେ କି ନାଇଁ ଯେ, ମତେ ତ ବାକି ଭଲ୍ ଲାଗଲା। ଇ ଡ୍ରେସ୍ ସାଙ୍ଗେ ତ ମ୍ୟାଚ୍ ହଉଛେ, ମାନେ ଭଲ୍ ଲାଗୁଛେ, କାରଣ ଲାଇଟ୍ ଡ୍ରେସ୍, ଡାର୍କ ଲିପଷ୍ଟିକ୍ କିନି ହେଥିର୍ ଲାଗି ଭଲ୍ ଲାଗୁଛେ। ତ ଚାଲନ୍ ଫିର୍ ଚାହା ପାଏନ୍ ଟିକେ ବନାମି। ଆଜି ବହୁତ ଦିନ ପରେ ଭୁଜା ଟିକେ ଭାଜ୍ମି। ତ ଚାଲନ୍ ଯିମା, ଷ୍ଟାର୍ଟ କର୍ମା ଭିଡ଼ିଓ। ସୋ ଫ୍ରେଣ୍ଡସ୍, ମୁଇଁ ଏବେ ଘାନି ଆସିଛେ ପାଏନ୍, ଆର୍ ନଦୀର୍ ପାଏନ୍ ଆସ୍ଲା ବେଲକେ ମୁଇଁ ଛିନି ନାଇଁ ପାରଲି, କାରଣ ଗାଧଲି, ଗାଧି ସାରଲା ପରେ ଟିକେ ରେଡ଼ି ହେଲି, ଆର୍ ଆଜି ଟିକେ ଭଲ୍ ଦିଶୁଥିଲି କିନି, ସେଥିର୍ ଲାଗି ଭାବଲି ସର୍ଟସ୍ ଭିଡ଼ିଓ କେତେଟା ବନେଇ ପକାସି ବେନି। ସର୍ଟସ୍ ଭିଡ଼ିଓ ତିନ୍ ଚାରିଟା ବନାବାରେ କିନି ଏତ୍କି ଟାଇମ୍ ହେଇଗଲା, ମତେ ପୁରା ଘଣ୍ଟେ ଲାଗଲା। ତ ସେ ଘଣ୍ଟେ ଟାଇମ୍ ଭିତରେ କିନି ମୁଇଁ ପାଏନ୍ ଛିନବାଟା କାହିଁ ଆର୍ ସେ ବୋତଲରେ ଭରବାଟା କାହିଁ ଅଲଗା ଅଲଗା ପଡ଼ିଗଲା, ମାନେ ସେ କାମ୍ ମାନେ ରହିଗଲା। ତ ସେଥିର୍ ଲାଗି ତାପରେ ଏବେ ଚୁଆଁରୁ ପାଏନ୍ ଘିଚି କରି ଫିର୍ ବୋତଲରେ ଭରମି, ଦୁଇ ତିନିଟା ବୋତଲରେ ଭରମି, ବହୁତ ନାଇଁ ଭରେ ନା। ଏବେ ଲାଗି ଆଜିର୍ ଲାଗି ଭରମି ଦୁଇ ତିନିଟା ବୋତଲରେ, ଆରୁ ବାକିଟା ଥିବା ସନ୍ଧ୍ୟାରେ ଭରମି, ତ ନାଇଁ ହେଲେ ଦେବ୍ ବି ଭରିଦେବେ। ଆରୁ ଟିକେ ଭଲ୍ ଦିଶଲା କିନି ସର୍ଟସ୍ ଭିଡ଼ିଓ କେତେଟା ବନେଇ ପକାବ ବେଲେ ଏନ୍ତା ହେଇହେସି ଜାନିଛ। ବାକି ମୁଇଁ ୟୁଟ୍ୟୁବରେ ପୋଷ୍ଟ ନାଇଁ କରେ ତାଲି, କେତେଟା ମୋର୍ ସର୍ଟସ୍ ଭିଡ଼ିଓ ଅଛି ଯେନ୍ଟା କି ମୁଇଁ ପୋଷ୍ଟ କରି ନାଇଁ ସାରବାର୍। ତ ଫେର୍ ଇ ଭିଡ଼ିଓ ମାନେ ଟିକେ ଆଜିଟା କାଲିରଟା ଏନ୍ତା ଟିକେ ଲେଟ୍ ଲେଟ୍ରେ ଆସ୍ବା ବଲ ତ ସେଟା ଥିଲା କଥା। ଆରୁ ଇନ ତାପରେ ବୋତଲ ମନ୍ତି ଭରି ଦେସି। ଆରୁ ଆଜି ମୁଇଁ ମାନେ ଟିକେ ଲେଟ୍ ହେଇଗଲା, ତ ଭିଡ଼ିଓ ପୋଷ୍ଟ କରମି, ତାପରେ ଚାହା ନାସ୍ତା ବନାମି। ତ ଆଜି କିନି ଭୁଜା ଭାଜ୍ମି, ଆରୁ ତାର୍ ସାଙ୍ଗେ ସାଙ୍ଗେ ମୁଇଁ ଚାହା ଟିକେ ଗରମ ଗରମ ଅଦା ବାଲା ଚାହା କରବି, କାରଣ ମତେ ଟିକେ ମୁଡ଼୍ ବି ଦରଦ ହଉଛେ ଆର୍ ଟିକେ ଲୋ ଫିଲ୍ ହଉଛେ, ଟିକେ ଭଲ୍ ନାଇଁ ଲାଗବାର୍ ମତେ। ତ ସେଥିର୍ ଲାଗି ମତେ କିନି ଦିନେ ଦିନେ ଏନ୍ତା ଲାଗ୍ସି କିନି କିଛି କାମ୍ ନାଇଁ କରତି, ବସ୍ ଖାଲି ଶୁଇଥିତି, ରେଷ୍ଟ କରତି, ଏନ୍ତା ଲାଗ୍ସି। ତ କାଁ କରବ, ଖାଲି ଆମର୍ ଜୀବନରେ ସେଇଟା ହିଁ ନାଇଁ ଏ, ସେଇ ସୁଖ ହିଁ ମିଲିବ ନାହିଁ କେବେ, କାରଣ ଏକ୍ଲା ରହିସୁଁ କିନି, ତ ସେଥିର୍ ଲାଗି ତ ସେ ସୁଖ କେବେ ନାଇଁ ମିଲେ। ନାଇଁହେଲେ ଶାଶୁ ଉପରେ କେବେ ବି ଉଝର୍ ହେଇପାରତୁଁ, କାରଣ ସେମାନେ ଅଲଗା ରାନ୍ଧି ଖାଏସନ୍ ବଲ ତ, ସେ ଶିବ ମାତା, ଶିବ ଖେଲ୍ସି ସେଥିର୍ ଲାଗି। ତ ଆଇଁଷ୍ ବିଷର୍ କିଛି ନାଇଁ ଖାନ୍, ହେଥିର୍ ଲାଗି ବାପା ଖା ଖୁଇ କରସନ୍, ମା କିଛି ବି ନାଇଁ ଖାନ୍ କି ଛିଅନ୍ ବି ନାଇଁ। ତ ଜଣେ କିନି ପଚରୁଥିଲେ ଦେବ୍‌କେ, କିଏ କାଣା ପଚରାସି, କିଏ କାଣା କହେସି ଯେ ତମେ କହୁଛ ବୋଲିକରି। ତ କିଏ କାଣା କହେସି, କିଏ କାଣା ପଚରାସି, ହେଟା ଆଜିର୍ କଥା ନେସେ। ଏବେ ତ କିଏ କିଛି ହେନ୍ତା ନାଇଁ ପଚରାବାର୍ ଆରୁ କିଏ ନାଇଁ କହେବାର୍ ବି ବଲ ତ। ବାକି ଆଘ କିନି ବହୁତ୍‌ଟେ ଲୋକ୍ ବହୁତ୍ କଥା ପଚରେ ପକନ୍, ଯେନ୍ତା କି ଦେବ୍‌ର ପଢ଼ାକେ ନେଇକରି, ଦେବ୍‌ର ଘର୍‌କେ ନେଇକରି, ଦେବ୍‌କେ ନେଇକରି, ଦେବ୍ ଆର୍ ମୋର୍ କଥାକେ ନେଇକରି ବହୁତ୍ ସାରା କଥା ପଚରେ ପକାହନ୍। ତ ମୁଇଁ ସିଧା ସିଧା କହେଁ, ମୁଇଁ ଯେନ୍ତାଟା ଲାଗି ବି ଆସିଛେଁ, ମୁଇଁ ଆସିଛେଁ, ମତେ ପସନ୍ଦ ଅଛି ଯେ ମୁଇଁ ଆସିଛେଁ, ମୁଇଁ ଭଲ୍ କରି ଅଛେଁ, ମୋର୍ କିଛି ନାଇଁ ଯାଉଛେ, ତ ତମମାନଙ୍କର୍ କାଣା ଯାଉଛେ ବୋଲିକରି ଯେନ୍ କଥା ମାନେ କହେଁ କିନି, ସେଇ କଥା ମାନକେ ହିଁ ମାନେ ନେଗେଟିଭ୍ ୱେରେ ନେଇଗଲେ, ତ ସେଇ କଥା ମାନଙ୍କର୍ ଲାଗି ହିଁ ଆମର୍ ଭିତରେ ଟିକେ ଇଟା ହେଲା। ତ ମୁଁ ଦେଖ, ମୁଇଁ ଭଲ୍‌କେ କହେଲି ଯେ ଭଲ୍ କଥା ହିଁ କହେଲି କି ମୁଇଁ ଯାହାର୍ ଲାଗି ଆସିଛେଁ, ମତେ କିଛି ଅବଜେକ୍ସନ୍ ହେବା କି ମତେ କିଛି ପ୍ରୋବ୍ଲେମ୍ ହେବା, ତମନ୍‌କେ କାଣା ପ୍ରୋବ୍ଲେମ୍ ହଉଛେ ବୋଲିକରି। ଲେକିନ୍ ସେ କଥାକେ କିନି କିଏ ଗୁଟେ ତାକର୍ କାନ୍‌ରେ ପକେଇଦେଲା ଯେ ନେଇକେ ଝିଲି କମେଣ୍ଟ କରି କରାସି ଆର୍ ଝିଲି ହେଟା ତତେ ସୁନାସି ବୋଲିକରି। ତ ସେ କଥାକେ ଏଟା ମୁଇଁ ଏଟା କହୁଥିଲି ଦେବ୍‌କେ। ଆଜି ବି କିନି ଆମର୍ ଭିତରେ କିନି ସେ କଥା ମାନକେ ନେଇକରି ଡିସ୍କସନ୍ ହଉଛେ, ଯେନ୍ କଥା ମାନକେ ଆମେ ନେଇ ବି କଥା ହେବାକେ ଚାହୁଁ, ବାକି ସେ କଥା ମାନକେ ହଉଛେ। ତ ଆଜି ଇଟା ଗରମ ଗରମ ଭୁଜା, ତାର୍ ସାଙ୍ଗେ ଗରମା ଗରମ ଚାହା, ସେଥି ଫେର୍ ଗରମ ଗରମ ଦିନ୍। ତ ଯେତେବେଲେ ମୁଇଁ ମିର୍ଚା ଗୁଣ୍ଡ ଟିକେ ଦେଇଦେନି କିନି, ମତେ ଛିକ୍ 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 ନାଇଁ କହନା, ଯେନ୍ତା ବତରେ ଆସ୍ଲା ଯେ। ତ ଇନ ଭାଜି ଦେଇ ସାରଲି, ତାପରେ ଚାଲନ୍ ଫେର୍ ଜଲ୍ଦି ସେ କରି ଖାଏମା। ଆର୍ ଜଲ୍ଦି ସେ ଖାଏମା କାଣା, ମୁଇଁ କିନି ଏବେକା ବରଫ ବନାମି, ଯେନ୍ଥିର୍ ଲାଗି ଆୟୁ ପୁରା 20 ଟଙ୍କା ରସ୍ନା ଆନିକରି ଆସିଛେ। ତ ବରଫ ବନାମା ଗୋ ମା ବଏଲା ଆରୁ। ତ ଇନ କିନି ଗୁଟେ ମଗ୍ ପେନ୍, ତାର୍ ସାଙ୍ଗେ ପୁରା କେତେ ସାରା ଚିନି। ଆରୁ ଆପଣମାନଙ୍କୁ ଗୁଟେ ଜିନିଷ୍ ଦେଖାମି, ଆପଣମାନେ ଭିଡ଼ିଓରେ ଟିକେ ରହେବେ, ଅଟକି କରି ରହେବେ। ବହୁତ୍ ଟି ଲୋକ୍ କହେସନ୍ ଯେ କିନି ଝିଟପିଟି ପାଏନ୍ ନେଇ ପିଅ ବୋଲିକରି, ଆରୁ ପାଏନ୍ ପିଇବାର୍ କେ ତାକେ ଥିଲେ କିନି ସେ ଛାଏନ୍ ଉପରୁ କିନି ଭଟ୍ କରି ହିଟି ପଡ଼୍ସି ଯେ ତାକେ ଶୋଷ୍ ନାଇଁ ଲାଗେ ବୋଲିକରି। ତ ଆପଣମାନଙ୍କୁ ଆଜି ମୁଇଁ ଦେଖାମି କି ଝିଟପିଟି ପାଏନ୍ ପିଇସି କି ନାଇଁ ପିଏ ଯେ। ତ ଆପଣମାନେ ଭିଡ଼ିଓରେ ବନି ରହେବେ। ତ ଇଟା କେତେ ସାରା ରସ୍ନା ଇଟା ଆନିକରି ଆସିଥିଲା। ତ ଇଟା ମାନେ ଟେଷ୍ଟ ବହୁତ ଭଲ୍ ଲାଗୁଥିଲା ଜାନିଛ। ଆୟୁ କିନି ଦୁଇଟା ତିନିଟା ବରଫ ଦିନାର୍ ଦିନ ବନେଇ ବନେଇ ଖାଇ ଦଉଥିଲା। ତ ମୁଇଁ ଭାବଲି ଚାଲ ଗୁଟେ ସାଙ୍ଗେ ବନେଇ ଦେସି ବେନି। ଆରୁ କେତେ ସାରା ଚିନି ଦେଇଛେଁ କହ। ଆରୁ ଅଦା ଅଦରକ୍ ବାଲା ଚାହା ଟିକେ ବନାମି। ଆରୁ ହେନ୍ତା ବି ଟିକେ ଭଲ୍ ନାଇଁ ଲାଗ୍ଲା ଏଲକେ, ଭଲ୍ ଲାଗ୍ସି ନା। ଗରମ୍ ଦିନେ ବି କିନି ମତେ ଗୁଟେ ଆଦତ୍ ଏ ଯେ ଚାହା ପିଇବାର୍। ତ ଯେତେବେଲେ କିନି ଚାହା ଟିକେ ନାଇଁ ପିଇଲେ ମତେ ଭଲ୍ ନାଇଁ ଲାଗେ। ବାକି ଆଜ୍ କାଲ୍ କିନି ମୁଇଁ ଆୟୁ ଅଂଶିକାର ଲାଗି ବୋଲିକରି ଚାହା ବହୁତ୍ ଆଭଏଡ୍ କରୁଛେଁ, ଆରୁ ଚାହା ନାଇଁ ବି ବନାବାର୍ ନା। ତ ବସ୍, ସେଟା ଥିଲା କଥା। ଆରୁ ଏବେକା ଇଟା ଭାତ୍ ବି ବସେଇ ଦେଇଛେଁ, ତାପରେ ଚାହା ବି ମୋର୍ ହେଇଗଲା ନା ରେଡି। ଆର୍ ଭାବୁଥିବେ ଯେ ବ୍ଲୁଟୁଥ୍ ସବୁବେଲେ ଲଗେଇଥିସି ବୋଲିକରି, ତ ବ୍ଲୁଟୁଥ୍ କିନି ମୋର୍ ଗୁଟେ ଆଦତ୍ ହେଇଗଲା ନା, ଜାନିଛ। ସବୁବେଲେ ଫୋନ୍‌ରେ କଥା ହେଲେ ବି ଲଗେଇଥିସି, ଆର୍ ନାଇଁ କଥା ହେଲେ ବି ଲଗେଇଥିସି, ଜାନିଛ। ଦେଖ, ଏବେ କଥା ନାଇଁ ହେବାର୍, ଫେର୍ ବି ମୁଇଁ ବ୍ଲୁଟୁଥ୍‌କେ କାନେ ଲଗେଇଛେଁ। ପୁରା ଏନ୍ତା ଗୁଟେ ଆଦତ୍ ହେଇଯାଇଛେ ମତେ, ଜାନିଛ, ସୁକେ ସୁକେ ଫିର୍। ତ ବସ୍, ସେଟା ଥିଲା କଥା। ଆରୁ ଇନ କିନି ଇଟା ତାପରେ ଗୁଲି ଦେନି, ଚିନି ରସ୍ନା ସବୁ ଦେଇକରି, ଆଉ ଇଟାକେ ଛାଡ଼ି ଦେସି। ଚାଲନ୍ ଫେର୍ ଯିମା ଆମେ ଚାହା ପିଇ। ଆର୍ ଦେଖ, ଭୁଜା ମସ୍ତ ଟେଷ୍ଟି ଟେଷ୍ଟି, ତାପରେ ଗରମା ଗରମ ଚାହା। ଆରୁ ଇନ ସଭେ ତିନ୍ ଲୋକ୍ ମିଶିକରି ଚାହା ପିମା। ଅଂଶିକାକେ ଡାକିଛେଁ ଆ ବୋଲିକରି। ଇଟା ଆୟୁ ଆର୍ ମୁଇଁ ବଇଛୁଁ। ତ ଇଟା ଆୟୁ କହୁଛେ ମୁଇଁ ପିଆଜ୍ ସାଙ୍ଗେ ଖାଇମି, ମୁଇଁ ବି ପିଆଜ୍ ସାଙ୍ଗେ ଖାଇମି। ଇଟା ସେ ଅଂଶୀ କେତେବେଲକେ ଆଏସି ଯେ କେଜାନି। ତ ତାର୍ ଗୁଟେ ବଡ଼ା କଲକଲେ ଜାନିଛ, ପୁରା କଲକଲିଆନ୍‌ଟା ଏ, କେନ୍ତା କରବା ଯେ କେଜାନି ବୁଆ, ଆର୍ ଖଣେ ବଡ଼େ ହେଲେ। ଏବେ ତ ବହୁତ୍ କଲକଲ କରସି ମତେ, ଜାନିଛ। ତ ସେଟା ଥିଲା କଥା। ବଡ଼୍ ଛୁଆ କିନି ଖୁବ୍ ଜଲ୍ଦି ବଢ଼ି ଯାଏସି, ବାକି ଛୋଟ୍ ଛୁଆ କିନି ବଡ଼୍ ହେଲେ ବି ସେ ସବୁଦିନ ଲାଗି ଥିସି ଛୋଟ୍। ଝିଟପିଟି ପିଇଦେଲା ପେନ୍‌କେ। ଚିନି ବି ପାଇଗଲା 20 ଟଙ୍କାର, 20 ଟଙ୍କାର ସେ ରସ୍ନା ବି ଗଲା। ଛି। ସଫିକେ ଦେବାର୍ ପଡ଼ବା। ଫେର୍ ଆର୍ ଘେ ଆନଲେ ଯିକରି, ଛି ରେ। ପଛେ ଦେମି ଗା ବେନି, ପଛେ ଟିକେ ଯୋ ଆର୍ ଗୁଲିମି, ଚାହା ପିଇ ସାରସି ବେନି ଯେ। ଶଲା ଝିଟପିଟି ପିଇଦେଲା ରେ। କେତେ ସାରା ଚିନି ଦେଇଥିଲି, ଏତେ ସାରା ପୁରା ଚିନି ଦେଇଥିଲି ମୁଇଁ ଜାନିଛ, ପୁରା ମିଠା ଲାଗ୍‌ବା ବୋଲିକରି। 20 ଟଙ୍କା ରସ୍ନା ବି ଗଲା। ମୋର୍ ଛୁଆ ଖାଏମି ବୋଲିଥିଲା, ମୁଇଁ ତାହାକେ ନେଇ ଖା ରେ ମାରେ, ତୋତେ ବରଫ ବନେଇଦେମି ବେନି। ଶଲା ଝିଟପିଟି ଆସ୍‌ଲା ପିଇଦେଲା। ଛି, ପସ୍ତେ ଲାଗିଯାଉଛି ମତେ। କ୍ୟା କରବ ଏତି କହ? ଝିଟପିଟି ପୁରା ପେନ୍ ନାଇଁ ପିଏ, ଆଜି ଦେଖିଲ ଝିଟପିଟି ପେନ୍ ପିଇସି। ବରଫ ଖାଏମି ବୋଲିଥିଲା ସେ ମୋର୍ ଟୁକି। ଚାହା ଚୁହି ପିଇ ସାରଛେଁ, ଜମେଇ ଦେମି ଯେ 2 ବଜେ ତକ୍ ଜଲଦି ସେ ଜମି ଯିବା ଯେ ଭଲ୍ ହେବା ନା ବୋଲଛେଁ। ଚାହା ପିଇ କରି ଯାଏସିଁ ବଲବାକେ ଦେଖୁଛେଁ ଯେ ଝିଟପିଟି ସବୁ ଅବସ୍ଥା କରିଦେଲା। ପହଁରି ହେଲେ ପକେଇଥିତା ଭିତରେ। ଯେନ୍ ଯିବୁ ବେଟା, ଆର୍ କାଇଁ ଘିନି ଯିବୁ, ବନାମା। 30 ଟଙ୍କା ମୋର୍ ବେକାର ଗଲା ରେ ମା, ପାଇଚିନି 10 ଟଙ୍କା। ଭଲେ ମୋଟା ଜମେଇଥିଲି ନା। ମୋଟା ଖାଇଦେବୁ ନହେଲେ କହବା ଯେ। ସବ୍ ବେକାର ହେଇଗଲା ରେ ମା ସେ। ମୋଟା ଖାଇବୁ? ଚାଲ ମାମୁ ବନ ଛାଡି। ଖାଇବୁ ଚା। କେତେ ପରା? ତିନିଟା ଅଛି। ତୁ ଗୋଟେ, ମୁଇଁ ଗୋଟେ ଅଛି। ଛି, 30 ଟଙ୍କା ବେକାର ହେଇଗଲା ମୋର୍। ମନ୍ ତ ବହୁତ୍ ଦୁଃଖ୍ ହେଇଗଲା, ବାକି କେଁ କର୍ମା କହ, ପିଇ ତ ଦେଲା, ପିଇଲା ବେଲ୍କେ ସେଟାକେ ନେନି ଫିକିଦେନି, ଫେର୍ କି ଆର୍ ପିଇଦେଲେ କାଁ କାଣା ମାନେ ଝାଡ଼ା ବାନ୍ତି ହେଇଗଲେ କେଁ କରସ କହ? ଥରେ କିନି ଆମର୍ ଗାଁରେ ହେନ୍ତା ହେଲା ଯେ ଝିଟପିଟି କିନି ପଡ଼ିଥିଲା ମିଠାରେ, ସେଟାକେ ଫିକିଦେଲେ, ସେଟାକେ ମିଠା ବନାଲେ ଯେ କିନି ସେ ମିଠାକେ ଯିଏ ଯିଏ ଖାଇଲେ କିନି ସଭେ ଝାଡ଼ା ବାନ୍ତି ହେଇଗଲେ, ଜାନିଛ। ତ ହେଥିର୍ଲାଗି ମୁଇଁ ବୁଆ ନାଇଁ ବନା ହେସି, ପଇସା ଯୋଉ ପଛେ ସେ 30-40 ଟଙ୍କା ବେନି। ତାପରେ ଇଟା କିନି ଆୟୁକେ କାନ୍ ଦରଦ୍ ହଉଥିଲା, ତ କାନେ କିନି ଏଟାର୍ ମଇଲା ଥିଲା, ତ ସେଥିର୍ଲାଗି ମୁଇଁ ଇଟା କାନ୍ରେ ଡ୍ରପ୍ ଦେଇଦେନି। ତାପରେ କାନ୍ର ଇ ରୁଆରେ କିନି ପେନ୍‌କେ ପୁଛିଦେମି, ଆର୍ ସେନ ସେ ରାଇସ୍ ତେଲ୍ ଟିକେ ଦେଇଦେମି, ଯେନୁ କି ତାର୍ କାନର୍ ମଇଲା ବାହାରି ଆସ୍ବା। 2-4 ଦିନ୍ ହେଲା କିନି ସେ ସର୍‌କେ ଗାଧେଇ ଯାଉଛେ, ସେ ତାର୍ ସାଙ୍ଗର ଛୁଆମାନଙ୍କର୍ ସାଙ୍ଗେ, ମନା କଲେ ବି ନାଇଁ ମାନୁଛେ, ତ ହେଥିର୍ଲାଗି ପେନ୍ ପୁନା ସମିକର୍ ସାୟଦ୍ ଦୁଖୁଥିବା କି ମଇଲା ଲାଗି ଦୁଖୁଥିବା ଯେ, ବାକି ସବକର୍ କାନ୍ ଭିତରେ ମଇଲା ଥିସି କହ, କାର୍ କାନ୍ ଭିତରେ ନାଇଁ ଥାଏ? ଆର୍ ଆମର୍‌ଟା ତ ମଇଲାକେ ସଫା କରି ହୁଏ ବି ନାଇଁ, ଜାନିଛ। ତାର୍ ନିଜେ ନିଜେ ସେ ଇଟା ଏୟାର୍ ଷ୍ଟିକ୍‌ରେ ସେ ନିଜେ ନିଜେ ସଫା କରସି, ଆର୍ ବାକି ମତେ ତ ସଫା ବି କରି ନାଇଁ କରାହେ। ବାକି କିନି ଯେତେବେଲେ କିନି ଛୋଟ୍ ଛୁଆ କିନି ବହୁତ୍ ଜଲ୍ଦି, ବଡ଼୍ ଛୁଆ ବହୁତ୍ ଜଲ୍ଦି ବଡ଼୍ ହେଇଯାଏସି, ଛୋଟ୍ ଛୁଆ କିନି ବହୁତ୍ ଦିନ୍ ତକ୍ ଛୋଟ୍ ଥିସିନି। ଯାହାକେ ବି ଦେଖ, ମୁଇଁ ବହୁତ୍‌ଟେ ଲୁକ୍‌କେ ଦେଖିଛେଁ, ମୋର୍ ଆୟୁ ବି ବହୁତ୍ ଜଲ୍ଦି ବଢ଼ିଗଲା। ତ କେଁ କରବ, ପିଇ ତ ଦେଲା। ଆରୁ ଇଟା କିନି ମୁଇଁ କେତେ ସାରା ବନେଇଛେଁ, ତ ଇନ କିନି ଟେଷ୍ଟ କରି ଦେଖୁଥିଲି ଯେ ଚିନି ଲାଗିଛେ କି ନାଇଁ ବୋଲିକରି, ଆର୍ ଇନ କିନି ଲେମ୍ବୁ ଟିକେ ବି ଦେଇଛେଁ। ତ ଫେର୍ ଥରେ ଆନିଗଲା ଆୟୁ, ଆରୁ ଇଟା ଫେର୍ 20 ଟଙ୍କା ରସ୍ନା ଆନ୍ନୁ, ଫେର୍ ଚିନି ଦେଇକରି ଫେର୍ ବରଫ ବନଉଛୁଁ। ଯଦି ନାଇଁ ବନାଲେ ଫେର୍ ଅଂଶିକା କିନି ଫେର୍ ରଡ଼ବା, କାନ୍ଦବା ଯେ ବରଫ ନାଇଁ ବନେଇଦେଲୁ, ବରଫ ନାଇଁ ବନେଇଦେଲୁ ବୋଲିକରି। ତ ହେଟା ମୁଇଁ କଥା ହେଇ ହେଇ ବନଉଥିନି, ବାକି କେଁ କରବ କହ, ବହୁତ୍ ଲମ୍ବା ଭିଡ଼ିଓ ହେଇଯାଉଥିଲା, ତ ହେଥିର୍ଲାଗି ଭଏସ୍ ଓଭର୍ ଦେଇଦେନି। ତ ଇନୁ କିନି ଗୁଟେ ଜିନିଷ୍ ଆମ୍‌କେ ଶିଖବାର୍ ଲାଗି ମିଲଲା ଯେ କିନି କେବେ ବି 2 ସେକେଣ୍ଡ ଲାଗି ବି ହଉ, କିଛି ଜିନିଷ୍‌କେ ମେଲା କରି ନାଇଁ ରଖବାର୍ କଥା, ସବୁ ଜିନିଷ୍‌କେ କିନି ଡାବି ଡୁବା କରି ରଖବାର୍ କଥା। ଯେନୁ କି ଏଛନ୍ ଦେଖ, ଝିଟପିଟି ପିଇଲାଟା ମୁଇଁ ଦେଖିନି ବୋଲି ସିନା, ଯଦି ନାଇଁ ଦେଖିଥିତି ବେଲେ କହ, ସେ ବିଷାକ୍ତ ଜିନିଷ୍ ଆମର୍ ପେଟ୍‌କେ ଯାଇଥିତା, ଫେର୍ ଆମର୍ ସାଙ୍ଗେ କାଣା ହେଇଥିତା କି। ଆର୍ ଯଦି ଧର ସାପ୍ ସୁପା ବି, ଯଦି ହେ ଝିଟପିଟି ଜାଗାରେ ସାପ୍ ଥିତା, ଯଦି ଆସିକରି ଚାଟି କରି ପଲେଇଥିତା, ତ ଆମେ ଯଦି ମରି ଯାଇଥିତୁ କହ କିନି, ହେନ୍ତା ହେସି କିନି। ତ ହେଥିର୍ ଲାଗି ଇନୁ ଗୁଟେ ଜିନିଷ୍ ମୁଇଁ ଶିଖ୍‌ଲି ଯେ କିନି କେତେବେଲେ ବି 2 ସେକେଣ୍ଡ ଲାଗି ବି ହଉ, ବାକି ମେଲା କରି କରି ନାଇଁ ରଖବାର୍ କଥା। ଇ ଗୁଟେ ଜିନିଷ୍‌ଟା ଶିଖ୍‌ନି। ମୁଇଁ ଆଗେ ପ୍ରାୟ ମେଲା ମୁଲି କରି କରି ରଖି ଦଉଥିଲି ଜିନିଷ୍ ପତର୍, ଯେନ୍ତା କି ଭାତ୍ ହଉ, ତୁନ୍ ହଉ, ଖାଇବାର୍ ଜିନିଷ୍ ହଉ, ସବୁକେ ହେନ୍ତା ଟିକେ ମେଲା କରି କରି ରଖି ଦଉଥିଲି। ତ ଏବେ ନାଇଁ ରଖେନା ବୁଆ, ଇନୁ ଭଲ୍ ଜିନିଷ୍‌ଟେ ଶିଖ୍‌ଲି। କାରଣ ତ ଝିଟପିଟି ଦେଖଲ ପେନ୍ ପିଇସି, ବାକି ପେନ୍ ପିଇସି। କିଏ କହିଥିଲା ଝିଟପିଟି ପେନ୍ ନାଇଁ ପିଏ ବୋଲିକରି ଯେ ସେ ଲୋକ୍ ହିଁ ଜାନୁ। ମୁଇଁ ଶୁନିଥିଲି ବୋଲ ତ ଝିଟପିଟି ପେନ୍ ନାଇଁ ପିଏ ବୋଲିକରି, ବାକି ପେନ୍ ସଭେ ପିଇସନ୍। ତ ସେନ ସରିଗଲା। ତାପରେ ଇନ ଆଲୁକେ ଇଟା ମୁଇଁ ଭାଜୁଥିଲି, ବସ୍ ଆଲୁ ଭଜା ଆରୁ ପଖାଲ୍ କରମି। ତ ପଖାଲ୍ ମୋର୍ ହେଇଗଲାନା ରେଡି, ଆରୁ ବାସି ବି ଅଛେ କିନି, ହେଥିର୍ ଲାଗି ପଖାଲ୍ କନି, ନାଇଁ ହେଲେ କିନି ଭାତ୍ କରି କରି ଆଲୁ ମୁନଗା ରାନ୍ଧବାର୍ ଥିଲା ମତେ। ତ ଏବେକା ଫେର୍ ମୁଇଁ ମସଲା ବାଟି ନାଇଁ ପାରେନା ବଏଲି, ଆରୁ ଇଟା ଆଲୁ ଟିକେ ଭାଜି ଦଉଛେଁ। ବସ୍ ଆଲୁ ଟିକେ ଭାଜି ଦେମି, ଆରୁ ପଖାଲ୍ ଅଛେ, ବାସି ଅଛେ, ତ ହେଥିର୍ ଲାଗି। ତ ବସ୍ ସେଟା ଥିଲା କଥା। ଆରୁ ଇନ ଇଟା ଦେଇଦେଲି ହଲ୍ଦି ପାଉଡର୍, ମସଲା ପାଉଡର୍, ନୁନ୍, ନୁନା। ତାପରେ ଇଟାକେ ଢାବି କରି ଟିକେ ଭାଜି ହେବାର୍ ଲାଗି ଛାଡ଼ିଦେମି, ଯେନୁ କି ସେ ମସଲାର ଯେନ୍ ଟେଷ୍ଟ ମାନେ ନାଇଁ କେଁ, ସେଟା ମାନେ ପଲେଇ ଯିବା। କେତେ ଟିକେ ଲାଗି ହେଲେ ମସଲା ବାଟ୍ସ କହ? ଏତ୍କି ଟିକେ ଲାଗି। ସିଲ୍‌ରେ ତ ଏବେ ବାଟ୍ବାକେ ବି ହଦରା ଲାଗ୍ସି ମତେ, ସିଲ୍‌ରେ ଟିକେ ବି ବାଟି ନାଇଁ ପାରେ। ତ ସବୁ ମାନେ ଅବସ୍ଥା କରିଦେଲା ମତେ। ଏବେ ବି ପସ୍ତେଇ ଲାଗୁଛି, ଜାନିଛ, କେତେ ନି କେତେ ମତେ ପସ୍ତେଇ ଲାଗୁଛି ବହୁତ୍‌ଟେ ପୁରା। ପହଲା ତ ଇନ କିନି ଲଙ୍କା ଭେଲୁଆକେ ସବୁକେ ଧୁଇ ପକାମି, କାରଣ ଗଛୁ ତୁଲଲାଟା କି ପଡ଼ଲାଟା କିଏ ଜାନିଛି କହ। ବାକି ପୁରା ଫ୍ରେଶ୍ ଫ୍ରେଶ୍ ଅଛେ, ମସ୍ତ। ଦେବ୍ ସାୟଦ୍ ତୁଲି କରି ଆନିଛନ୍, ନାହେଲେ କେବେ ଘିନି କରି ଏତେ ରେଟ୍ ଦେଇକରି କେନ ଆନବେ? ବହୁତ ରେଟ୍ ଇଟା, ଜାନିଛ। ତ ଦେଖିପାରୁଥିବ, ତାପରେ କାଟ୍ସି, ତାପରେ ଆପଣମାନଙ୍କ ସାଙ୍ଗେ ସେୟାର କରମି। ଇନ ଇଟା ଦେଖିପାରୁଥିବ, ଆଲୁ ଭଜା ହେଇଗଲାନା ରେଡି, ଆର୍ ମସ୍ତ ପୁରା ଲାଲ୍ ଲାଲ୍ କରି ଭାଜି ଦେଇଛେଁ। ତ ଇଟାକେ ଗୁଟେ ସାଇଡ୍ କରିଦେସିଁ, ଯେନ୍ ବଚଲା ମିଶଲା ତେଲ୍ କିନି ପୁରା ନିଥିରି ଆଏସି। ତ ଇଟାକେ ଗୁଟେ ସାଇଡ୍ କରିଦେମି, ଆରୁ ଟିକେ ଭଲସେ କରି ଭାଜିଦେମି। ତ ବସ୍, ଦେଖିପାରୁଥିବ, ହେଇଗଲା ରେଡି। ଆର୍ ସିଝଲା ନା କି ନାଇଁ ବୋଲିକରି ଇଟାକେ ମୁଇଁ ଟ୍ରାଏ କରି ଦେଖୁଥିଲି, ତ ସବୁ ସିଝି ଯାଇଥିଲା ନା। ତ ଇଟାକେ ଢାକି ଦେସିଁ, ଫେର୍ ଝିଟପିଟି ପଡ଼ି ପୁଡ଼ା ଗଲେ କେଁ କରସବୁ, ଆଉ ମତେ ଡର୍ ଲାଗ୍ସି। ତ ସେଟା ଦେଖିପାରୁଥିବ, କାଟିଦେଲି ନା, ନୁନ୍ ମିର୍ଚା ସାଙ୍ଗେ କଲା ନୁନ୍ ଟିକେ ଦେଇଦେସି, ତାରପରେ ଖାଏମା। ମିକ୍ସ କରି, ଇଟାକେ ଟିକେ ମିକ୍ସ କରି ଖରାରେ ରଖିଦେଲେ କିନି ବହୁତ ଟେଷ୍ଟ ଲାଗ୍ସି। ନୁନ୍ ମିର୍ଚାଟା ସବୁ ଦେଇକରି ଟିକେ ଖରାରେ ରଖିଦେଲେ। ବାକି ମୁଇଁ ଖରାରେ ନାଇଁ ରଖେନା। ଆପଣମାନେ ଆସନ୍ ଖାଇବେ ବେଲେ। ତାରପରେ ଇଟା କିନି ଫାପରି ପକାସିଁ ବେଡ୍‌କେ, ଆରୁ ଆଜି ବେଡସିଟ୍ ନାଇଁ ବିଛାବାର୍ ନା। ଇଟା ଅଂଶୀକେ କୁରକୁରି ଗୁଟେ ଆନି ଦେଇଥିଲି, ତ ସେଇଟା ତାହାକେ ଦେଲି। ଆର୍ ସେ ଅଙ୍ଗନବାଡ଼ି ସେଣ୍ଟର ଇଟା ପଲେଇ ଆସିଥିଲା ନା। ତ ଇଟା କାହାର ଲାଗି ଆନି ଦେଇଥିଲୁ ମା ବେଲାକେ, ଇଟା ତୋର୍ ଲାଗି ଆନି ଦେଇଥିଲି ବେନି। ଆରୁ ଆଜି ମୁଇଁ ବେଡସିଟ୍ ନାଇଁ ଉଛାବାର୍ ନା, ଇ କମ୍ବଲ୍ ଅଛି, ଇଟାକେ ସବୁ ସଫା କରମି ନା, ତ ହେଥିର୍ ଲାଗି 2 ଦିନ ଇଟା ୟୁଜ୍ କରି ପକାସିଁ ପଛେ ସଫା କରମି ନା ବେଲିକେ ବୋଲଛେ। କମ୍ବଲ୍ କୁମ୍ବଲା ସବୁ ସଫା କରି କରି ସବୁକେ ରଖିଦେମି, ହେଥିର୍ ଲାଗି। ତ 2 ଦିନ ଟିକେ ପାଏନ୍ ପାଏନ୍ ବାଦଲ୍ ବାଦଲ୍ ଟାଇପ୍ କରୁଛେ କିନି, ତ ବିହା ବରପନ୍ ସିଜନ୍ ଚାଲିଛେ, ହେଥିର୍ ଲାଗି ଇଟା ମାନେ ନାଇଁ ଅଖଲାବାର୍। ତ ବିହା ବରପନ୍ ସିଜନ୍ ସରୁ ଆର୍ ଇଟାକେ ଅଖଲେ ପକାମି, ବର୍ଷା ପାଏନ୍ ଯଉ ତାଲି ଆରୁ। ତ ଇଟାକେ ବିଛେଇ ଦେନି ଆର୍ ମୁଇଁ ଟିକେ ରେଷ୍ଟ କରସି। ମତେ ଗୋଡ଼ ହାତ୍ ପୁରା ସବ୍ ସାପ୍ ବସି ଯାଉଛେ। ସବୁ କିଛି ସେୟାର୍ ନାଇଁ କରି ହୁଏ ବଲ ତ, ବାକି କେନ୍ଥିର୍ ଲାଗି ସବ୍ ସାପ୍ ବସୁଛେ ସେଟା ମୁଇଁ ହିଁ ଜାନୁଛେଁ। ଗୋଡ଼ ହାତ୍ ପୁରା ବଧି ଯାଉଛେ, ମାନେ କାଣା କହେସନ୍ ନା, ଦରଦ୍ ହେଇଯାଉଛେ। ତ ଇନ ତାପରେ ଫାପରି ଦେଲି। ତାପରେ ଯେନ୍ ଭୁଜା ମାନେ ଖାଇଥିଲୁ କିନି ସେଟାକେ ଉଜେଇ ଦଉଛେଁ। ଭୁଜା ଚାହା ଯେନ୍ ଖାଇଥିଲୁ ସେଟାକେ ଉଜେଇ ଦେସି। ଆରୁ ଆମର୍ ଯେନ୍ କୁଲର୍ କିନି ପାଏନ୍ ଭରା ହେଇଛେ, ତ ୟୁଜ୍ ନାଇଁ କରୁଥାଇ କେତେ ଦିନ, ଖରା ଟିକେ ନାଇଁ କରୁଥିଲା କିନି, ହେଥିର୍ ଲାଗି। ତ ଇଟା ତାପରେ ମୋବାଇଲ୍‌କେ ମୁଇଁ ଚାର୍ଜ କରିଦେନି। ଯେନ୍ ପୁରୁଣା ମୋବାଇଲ୍, ଲାଇଟ୍ ଫାଇଟ୍ କେତେବେଲେ ପଲେଇ ଗଲେ ଲାଇଟ୍ ଜଲାବାର୍ ଲାଗି କାମ୍ ଆଏସି ବେନି, ପୁରୁଣା ମୋବାଇଲ୍‌କେ ଚାର୍ଜ କରିଦେନି। ତାପରେ କୁଲର୍‌କେ ଚଲାମି ଆର୍ ଟିକେ ବାକି ଶୁଇମି। ତ କୁଲର୍ କିନି ଆମର୍ ଟିକେ ଢୁଲ୍ ଢୁଲ୍ କରୁଛେ, ଗୁଟେ ଚକା କିନି ଭାଙ୍ଗି ଯାଇଛେ, ଜାନିଛ, ପହେଲାରୁ ହିଁ ଭାଙ୍ଗିଗଲା। ସେତେବେଲେ ମାଏଟ୍ ଘର୍ ଥିଲା କିନି, ତ ମାଏଟ୍‌ରେ ମାନେ ପାଏନ୍ ନିଝିରି ଯାଇଥିଲା, ତ ସେ ମାଏଟ୍‌ରେ ବସିଗଲା କିନି, ତ ଯେନ୍ତା କୁଲର୍‌କେ ଖସରି ଦେଲା କି ସେ ଚକା ଗୁଟେ ଭାଙ୍ଗିଗଲା। ତ ଇଟା କିନି ଆମେ ଟେକ୍ନା ଗୁଟେ ଦେସୁଁ, ତ ଟେକ୍ନା ଦଉଥିଲି। ଇଟା ମୁଇଁ କୁଲର୍ ଟିକେ ଚଲାମି ଆରୁ ତ ସେଟା ଥିଲା କଥା। ଆରୁ ଆଜି କିନି ବହୁତ୍ ଟିକେ ଗରମ୍ ହଉଛେ, ତ ହେଥିର୍ ଲାଗି। ଆରୁ ତାପରେ ମୁଇଁ ଟିକେ ରେଷ୍ଟ କରସି, ଆର୍ ଆପଣମାନଙ୍କୁ ମୁଇଁ ବାଏ ବାଏ କରସି। ନେକ୍ସଟ ଭିଡ଼ିଓରେ ଦେଖା କରମି ଫେର୍ ଗୁଟେ ଫ୍ରେଶ୍ ଭ୍ଲଗ୍‌ରେ। ତ ଇନ ମତେ ବାଏ ବାଏ ଦିଅନ୍, ବିଦାୟ ଦିଅନ୍। ତ ବାଏ ବାଏ, ଟେକ୍ କେୟାର।